ଆଜି 106 ନମ୍ବର କ୍ଲାସ୍‌କେ ସ୍ୱାଗତ ହେ। ବା ଯଦି ଦେଖମା ଆମେ ଆମର୍ ପରିସଂଖ୍ୟାନ ବେଲେ ଆଜି ହେବା 11 ନମ୍ବର କ୍ଲାସ୍। ତ 11 ନମ୍ବର କ୍ଲାସ୍‌କେ ତମକୁ ମାନଙ୍କୁ ସବକୁ ସ୍ୱାଗତ ହେ। ଇତାର ଆଗରୁ 10ଟା କ୍ଲାସ୍ ପରିସଂଖ୍ୟାନ ସରିଗଲାନ। ଯେନ୍ ମାନେ ତାମାନେ ଚ୍ୟାନେଲ୍‌କେ ନୂଆ ନୂଆ ଜୁଡ଼ୁଛ, କମ୍ ସେ କମ୍ ଇ ଚାପ୍ଟର ଦେଖବାର ଆଗରୁ ଇ 11ଟା କ୍ଲାସ୍ ଦେଖିଦିଅ ଏକରୁ ସିରିୟଲି। ମୁଇଁ ଭିଡ଼ିଓର ତଲେ ତାର ଲିଙ୍କ୍ ବି ଦେଇ ଦେଇଛେଁ, ଗୁଟେ ଗୁଟେ କ୍ଲାସ୍ କରି ତମେ ଦେଖି ଦେଇ ପାର। ଯଦି ବି କେନ୍ଟା ବୁଝି ନା ପାରଲା ବେଲେ ମତେ କ୍ୱେଶ୍ଚନ୍ ପଚରି ପାର, ହ୍ୱାଟ୍ସଆପ୍‌ରେ ମେସେଜ୍ କରିକିରି କିମ୍ବା ୟୁଟ୍ୟୁବରେ କମେଣ୍ଟ କରିକିରି। ମୋର୍ ହ୍ୱାଟ୍ସଆପ୍ ନମ୍ବର ବି ତଲେ ଦିଆ ହେଇଛି। ଆଉ ଯେନ୍ ମାନେ ହ୍ୱାଟ୍ସଆପ୍ ଗ୍ରୁପ୍‌ରେ ଜଏନ୍ ନୁହେଁ ହେବାର୍, ଯଦି ଜଏନ୍ ହେବାର୍ ଲାଗି ଚାହୁଁଛ ବେଲେ ମତେ ମେସେଜ୍ କରିପାର, ମୁଇଁ ତାଙ୍କୁ ହ୍ୱାଟ୍ସଆପ୍ ଗ୍ରୁପ୍‌ରେ ଆଡ୍ କରିଦେଇ ପାରମି, ଯେନ୍ କି ଅନେକ କିଛି ଡିସ୍କସନ୍ ହେସି। ଆଉ ସେଥିର୍ ଲାଗି ଛୁଆମାନେ କାଁ ହଉଛନ୍, ସେ ଡିସ୍କସ୍ କରୁଛନ୍ ବୋଲେ ଗୁଟେ ଛୁଆ ଡିସ୍କସ୍ କଲେ କାଁ ହେବା, ବାକି ଛୁଆମାନେ ବି ସେ ଦେଖୁଥିବେ, ସେ ଜାନିପାରବେ, ତାଙ୍କୁ ବି ପଚରାବାକେ ନାଇଁ ପଡ଼େ। ତ ଦେଖ, ଆଉ ଗୁଟେ କଥା, ସବସ୍କ୍ରାଇବ୍ କରବାର୍ ଲାଗି ଟିକେ କହେମି ଆଉ ସେୟାର ଟିକେ କରିଦେବ, ଯେ ତୁମର ସାଙ୍ଗମାନକେ ବି ପହଞ୍ଚି ପାରବା, ଯେନ୍ମାନେ ଘରେ ଅଛନ୍ ନିହାତି, ଏଇ ଲକଡାଉନ୍ ସିଚୁଏସନ୍ ସେମାନେ ବି ଘରେ ପଢ଼ି ପାରବେ। ତ ଦେଖ, ଆମେ ମଧ୍ୟମା ନିର୍ଣ୍ଣୟ ଏଠି ପଢୁଥିଲା। ଦେଖ, ଆମେ ଆଗରୁ ତ ମାଧ୍ୟମାନ ପଢ଼ଲା, ମାଧ୍ୟମାନ ନିର୍ଣ୍ଣୟ, ତାପରେ ମଧ୍ୟମା ନିର୍ଣ୍ଣୟ ଦେଖଲା। ମଧ୍ୟମା ନିର୍ଣ୍ଣୟର ବି ଚାରିଟା ପ୍ରଣାଳୀ ଦେଖଲା। କେନ୍ କେନ୍ ପ୍ରଣାଳୀ ଦେଖଲା ମଧ୍ୟମା ନିର୍ଣ୍ଣୟର? ପହଲା ସାଂଖ୍ୟିକ ତଥ୍ୟାବଳୀ ଦେଖଲା, ତାପରେ ବାରମ୍ବାରତା ବିତରଣ ସାରଣୀ ଦେଖଲା, ଆଉ ତାପରେ ଦେଖଲା ଭାଗ ବିଭକ୍ତ ବାରମ୍ବାରତା ବିତରଣ ସାରଣୀ, ଯେନ୍ଟାକି ସୂତ୍ର ପକଉଥିଲା, ଆଉ ଗୁଟେ ଦେଖଲା ଲେଖଚିତ୍ର ମାଧ୍ୟମରେ ବା ଗ୍ରାଫ ମାଧ୍ୟମରେ କେନ୍ତାକି ମଧ୍ୟମା ନିର୍ଣ୍ଣୟ କରାଯାଏସି। ତ ଆଜି ଦେଖମୁ କେତେଟା ନମ୍ବର ଅନୁଶୀଳନୀର ବା ଅନୁଶୀଳନୀ ଆଲୋଚନା କର୍ମା। ଏଠାନେ ଅନୁଶୀଳନୀର କେତେଟା ଇମ୍ପୋର୍ଟାଣ୍ଟ ନମ୍ବର ଅଛି, ଯେନ୍ ପରୀକ୍ଷାରେ ପ୍ରାୟତଃ ପଡ଼୍ସି। ଇ ନମ୍ବରଟେ ଅଛି ଅନୁଶୀଳନୀର 3 ନମ୍ବର, ଯେ ନମ୍ବର କାଁ ଆସି ପରୀକ୍ଷାରେ ପକେଇ ଦେସି, ଆଇଦର କହେସି ଯେ ଏହାର ମଧ୍ୟମାନ ନିର୍ଣ୍ଣୟ କର ବୋଲି ଦେବା କିମ୍ବା ମଧ୍ୟମା ନିର୍ଣ୍ଣୟ କର ବୋଲି ଦେବା, ଯେନ୍ଟା ଗୁଟେ ପଡ଼ିଆସେ, ଗୁଟେ ପଡ଼ିଥିବା, ଲେକିନ୍ ଦୁଇ କ୍ୱେଶ୍ଚିନ୍ ପଡ଼ିଯାଇସି। ତ ସେଥିର୍ ଲାଗି ଇ କ୍ୱେଶ୍ଚିନ୍ ଦେଖ, ମଧ୍ୟମା କେନ୍ତା କରି ବାହାର କରସନ୍ ସେଟା ଦେଖମା ଟିକେ। ନିମ୍ନ ସାରଣୀରେ 80 ଜଣ ଛାତ୍ରଙ୍କର ଗଣିତ ବିଷୟରେ ପରୀକ୍ଷାରେ ପାଇଥିବା ନମ୍ବର ଦିଆଯାଇଛି। 80ଟା ଛାତ୍ର ଗଣିତରେ କେତେ କେତେ ନମ୍ବର ପାଇଥିଲେ ସେଟା ଦିଆହେଇଛି। ଉକ୍ତ ତଥ୍ୟାବଳୀର ମଧ୍ୟମା ସ୍ଥିର କର। ଇ ତଥ୍ୟାବଳୀର ମଧ୍ୟମା ବାହାର କରବାର ଅଛି। ତ ଦେଖ, ଇଟା ନଉଛୁ ଆମେ, ଇଟା ସମଭାଗ ନୁହେଁସେ, ଆମକୁ ସମଭାଗ କାହାର କରବାର ଇଟା ନାଇଁ। ସମଭାଗ। ସମଭାଗ କେନ୍ତା କରି କାଢ଼ି ହେମା ଦେଖ, ଇନୁ 10ରୁ କମ୍, 10ରୁ କମ୍ ମିନ୍ସ 0ରୁ 10 ଲେଖିପାରବି। 10ରୁ କମ୍ ବେଲେ, ତାମାନେ କୌଣସି ଛାତ୍ର ଯଦି ମ୍ୟାକ୍ସିମମ୍ 80 ମାର୍କ ତକ୍, 60 ମାର୍କ ତକ୍ ହେଇଛନ୍, 80ଟା ଛୁଆ ଅଛନ୍ ଯେ, ବେଲେ 60 ମାର୍କରୁ ତଲ୍ ଯାହା ଛୁଆମାନଙ୍କର ଅଛି, ତାଙ୍କର ବାରମ୍ବାରତା ଦେଇଛେ, ଆରୁ ତାଙ୍କର ମାର୍କ ଦେଇଛେ। 10ରୁ କମ୍, 10ରୁ କମ୍ ବେଲେ 0ରୁ 9, 0ରୁ 10 ଭିତରେ ଯେନ୍ମାନେ ରହିଲେ, ସେମାନେ 10ରୁ କମ୍ ହେବେ। 20ରୁ କମ୍, 20ରୁ କମ୍ ବେଲେ 0ରୁ 20 ମଧ୍ୟରେ, ଲେକିନ୍ 0ରୁ 20 ମଧ୍ୟରେ ଥିବେ ବେଲେ ତ 0ରୁ 10କେ ଆମେ ଯଦି ଅଲଗା ଦେମା, ଏଟା ଅଲଗା ଦେମା ବେଲେ ବାକି ଯେନ୍ ପିଲା ରହିଯିବେ, ସେଟା ହେଇଯିବେ 10ରୁ 20 ମଧ୍ୟରେ। 30ରୁ କମ୍ ଅର୍ଥାତ୍ 0ରୁ 30 ମଧ୍ୟରେ, ତ 0ରୁ 20 ମଧ୍ୟରେ ଯାହା ଅଛି ସବୁକେ ବିଯୋଗ କରିଦେମା ବେଲେ ରହିବେ କିନୁ 21ରୁ 30 ମଧ୍ୟରେ, ବା ତାକେ ଲେଖିପାରମି ମୁଇଁ ଏଠାନେ 20ରୁ 30 ମଧ୍ୟରେ ବୋଲିକିରି। ଠିକ୍ ସମାନ ହିସାବେ ଏଟା ହେବା 30ରୁ 40 ମଧ୍ୟରେ, ଆର୍ ଏଟା 40ରୁ 50, ଆର୍ ଏଟା 50ରୁ 60। ତ ହେଲା, ଏଟା ସମଭାଗ ଗଲା, ସମଭାଗ ଗଲା ପରେ ବାରମ୍ବାରତା ବାହାର କରାମା। କାଏଁ ହେଲା ବେଲେ ଦେଖ, ଇଟା ରାଶିକୃତ ବାରମ୍ବାରତା ଏ। 0ରୁ 10 ମଧ୍ୟରେ ତିନିଟା ପିଲା ରହିବେ ବାଧ୍ୟ ଅଛି, ଲେକିନ୍ 0ରୁ 20 ମଧ୍ୟରେ 12ଟା ପିଲା ଅଛନ୍। ବେଲେ 0ରୁ 20, 0ରୁ 20 ଭିତରେ 12ଟା ପିଲା ଯଦି ଅଛନ୍, ସେ ଭିତରୁ ମୁଇଁ 0ରୁ 10କେ ବିଯୋଗ କରିଦେମି, ବେଲେ ଇ ତିନିଟା ପିଲାକେ ଅଲଗେଇ ଦେମି, ତ ବାକି ପିଲାମାନଙ୍କର ମାର୍କ 11ରୁ 20 ଭିତରେ ରହେବା। ବେଲେ 12ରୁ 3 ବିଯୋଗ କଲେ କେତେ ଆଉଛେ? 9 ଆଉଛେ। ବେଲେ ବାକି ନଅଟା ପିଲା 10 ମାର୍କରୁ 20 ମାର୍କ ଭିତରେ ଅଛନ୍। ଠିକ୍ ସମାନ ହିସାବେ 0ରୁ 30, 30ରୁ କମ୍ ଏ 27ଟା ପିଲା ଆଉଛନ୍, 30ରୁ ତାର ମାନେ କମ୍ ମାର୍କ। ଯେନ୍ ପିଲାମାନେ 30 ମାର୍କ ଆମେ ଜାଣିଛୁ ଯେ ପାସ୍ ମାର୍କ ବୋଲି କୁହାଯାଏସି। ତ 30 ମାର୍କରୁ ଯଦି କମ୍ ହେଇଛନ୍ ବେଲେ ଏମାନେ ଫେଲ୍ ହେଇଛନ୍। କେତେଟା ପିଲା? 27ଟା ପିଲା। ସେଥିର୍ ଭିତରୁ ଦେଖ, 20ଟା ପିଲା, ତାର ମାନେ 20 ମାର୍କରୁ କମ୍ ହେଇଛନ୍ 12ଟା ପିଲା। ତ 12ଟା ପିଲା ଯେହେତୁ 20 ମାର୍କରୁ କମ୍ ଆନିଛନ୍, ଇନୁ ଇଟାକେ ବିଯୋଗ କରିଦେଲେ, ଇ ଯେନ୍ ପିଲା ଗୁଡ଼ା ଅଗିଲବେ, ଇମାନେ ପ୍ରାୟତଃ 20ରୁ 30 ମଧ୍ୟରେ ମାର୍କ ଆଣିଥିବା ପିଲାମାନେ ବାହାରିବେ, ମିଲବେ। ତ 27ରୁ 12 ବିଯୋଗ କରିଦଉଛେ, 15 ପାଇମି। ହେଲା, ତାପରେ 30ରୁ 40 ମଧ୍ୟରେ ବେଲେ 57ରୁ 27 ବିଯୋଗ ହେବା, 7ରୁ 7 ଗଲେ 0, ଆରୁ 5ରୁ 2 ଗଲେ 3, ହେଲା। ଠିକ୍ ହେନ୍ତା ହିସାବେ ଫେର୍ ତଳଟାକେ ବିଯୋଗ କରମି, 40ରୁ 50 ପାଏବା ପିଲା। ଇନୁ ଇନକେ ଉଧାର ଆନମି, 15ନୁ 7 ଗଲେ 8, ଇନୁ ରହେଲା 6ନୁ 5 ଗଲେ 1। 80ନୁ 75 ବିଯୋଗ କଲି ବେଲେ 5। ତ ଦେଖ, ଇହାଦେ ଠିକ୍ ବାହାରଲା କି ନି ଯେ କେନ୍ ଲେଭେଲେ 0ରୁ 10, 0ରୁ 10 ମଧ୍ୟରେ ତିନିଟା ପିଲା ଅଛନ୍, 10ରୁ 20 ମଧ୍ୟରେ ନଅଟା ପିଲା, 20ରୁ 30 ଭିତରେ 15ଟା, 30ରୁ 40 ଭିତରେ 30ଟା, 40ରୁ 50 ଭିତରେ 18ଟା, ଆଉ 50 60 ଭିତରେ ପାଞ୍ଚଟା। ତ ଦେଖ, 0ରୁ 10 ତିନିଟା, ଲେକିନ୍ 0ରୁ 20 ତକ୍ ବୋଇଲି ବେଲେ ଦିଦି ରାଶିକୃତ ବାରମ୍ବାରତା ବାହାରସି, ଦୁଇଟା ଯୋଗ ହେଇଯାସି, 9 3 12, ଠିକ୍ ଅଛେ। 0ରୁ 30 ମଧ୍ୟରେ ଯଦି କହେଲି ବେଲେ ଇ ତିନିଟା ମିଶବା। ଇନୁ 0ରୁ 10, 10ରୁ 20, 20ରୁ 30, ତିନି ପିଲା ମିଶଲେ କି 0ରୁ 30 ମଧ୍ୟରେ ରହେବେ। ତ 15, 9 ଆର୍ ଏଇଟା 12 ଆର୍ 15 ମିଶିକି 27। 0ରୁ 40 ମଧ୍ୟରେ ଯଦି କହେଲି ବେଲେ ଇ ଚାରିଟା ମିଶବେ, ତ ଚାରିଟା ମିଶିକି 57 ହେବେ। 0ରୁ 50 ମଧ୍ୟରେ କହେଲି ବେଲେ ଇ 18 ବି ମିଶବା ଏମାନଙ୍କର ସାଙ୍ଗେ, 75 ହେବା। ଆର୍ 0ରୁ 60 ମଧ୍ୟରେ କହେଲି ବେଲେ ଟୋଟାଲ ପିଲା ହେବେ 80। By summation of F is equal to 80 ବୋଲି ଲେଖି ଦଉଛେଁ। ତ ଗୁଟେ ଜିନିଷ ହେଲା, ଇନୁ ରାଶିକୃତ ବାରମ୍ବାରତା ଦେଇଛେ ଆମକୁ, ଆରୁ ସେ ରାଶିକୃତ ବାରମ୍ବାରତାରୁ ଆମେ ବାରମ୍ବାରତା କାଢ଼ମା, ଆରୁ ସମ୍ଭାବ୍ୟ ବନାମା। ତ ହେଲା, ଏଟାକେ ନେଇକିରି ଇହାଦେ ଆମେ ସମାଧାନ କର୍ମା, ଯେନକୁ ପହଲା ଆମେ କାଁ ବାହାର କରସୁଁ, m ବାହାର କରସୁଁ। m is equal to n by 2। ତ n ବେଲେ ଏଇଟା ସମେସନ ଅଫ F କେ ଆମେ n ବୋଲି କହେସୁଁ, ଜାନିଛୁଁ ଇ କଥା ଆମେ। ତ n ବେଲେ 80 ବାଇ 2 is equal to 40। ତ ଦେଖ, 40ଟା କେନୁ ଆସବା? 40ଟା, 40 ତାର ମାନେ ବଡ଼ ରାଶିକୃତ ବାରମ୍ବାରତା ବେଲେ 57 ହେ। ଆମକୁ ଇ ତିନିଟା ଜିନିଷ ବ୍ୟବହାର ଲାଗବା। ତ ନେଲି, ଏଟା ପାଇ ସାରଲା ପରେ L ବାହାର କରାସନ୍। L ବେଲେ କାଣା? ସମ୍ଭାଗର ନିମ୍ନ ସୀମା। କେନ୍ତି? ମଧ୍ୟମ ସ୍ଥାନ, ଯେଟା ମଧ୍ୟମ ସମ୍ଭାଗର ନିମ୍ନ ସୀମା। ମଧ୍ୟମ ସମ୍ଭାଗର ନିମ୍ନ ସୀମା ହେବା 30। 30ରୁ 40 ମଧ୍ୟରେ ବେଲେ 30 ହେ ତାର ନିମ୍ନ ସୀମା, ଊର୍ଦ୍ଧ୍ୱ ସୀମା 40 ହେ। ତାପରେ F, F ବେଲେ ମଧ୍ୟମ ସମ୍ଭାଗର ବାରମ୍ବାରତା, ବାରମ୍ବାରତା ବି 30 ହେ। C, ମଧ୍ୟମ ସମ୍ଭାଗର ପୂର୍ବବର୍ତ୍ତୀ ରାଶିକୃତ ବାରମ୍ବାରତା, ପୂର୍ବବର୍ତ୍ତୀ ରାଶିକୃତ ବାରମ୍ବାରତା ବେଲେ କେତେ? 27 ହେ। ଆଉ ଗୁଟେ କଥା ଯେ I, I ବେଲେ ସମ୍ଭାଗ ବିସ୍ତାର, ସମ୍ଭାଗ ବିସ୍ତାର ପ୍ରତ୍ୟେକ ସ୍ତରରେ 10 ହଉଛି, ଦେଖ, ହଉଛି 10, ତ I 10 ଲାଗୁଛି। ତ ଆମକୁ ଯେନ୍ ଯେନ୍ ମୂଲ୍ୟ ଦରକାର ସେ ସବୁ ମୂଲ୍ୟ ପାଇଗଲା, ସୂତ୍ର ପକାମା। MD is equal to L plus M minus C divided by F into I. L ର ମୂଲ୍ୟ ହେଲା 30 ଯୋଗ M is equal to 40, C is equal to 27 divided by F is equal to 30, I is equal to 10 ହେଲା। ତାର ମାନେ ପ୍ରତ୍ୟେକ କ୍ଷେତ୍ରରେ ମୂଲ୍ୟ ବସାଲି, L ର ମୂଲ୍ୟ 30 ବୋଲେ 30 ବସାଲି, M ର ମୂଲ୍ୟ 40 ବୋଲେ 40 ବସାଲି, C ର ମୂଲ୍ୟ 27 ବସାଲି, F ର ମୂଲ୍ୟ ଫେର୍ 30 ବସାଲି, I ର ମୂଲ୍ୟ 10 ବସାଲି। ଇନର ଗୁଟେ ଶୂନ, ଇନର ଗୁଟେ ଶୂନ କଟିଯିବା। 30 ଦୁଇଟା ବିଯୋଗ ହେବା, 11ରୁ 7 ଗଲେ 3, 3ରୁ 2 ଗଲେ 1, 13 ହରଣ 3। ତ ଇନୁ ମୁଇଁ ମୂଲ୍ୟ ପାଇଲି କାଣା? 30 ପ୍ଲସ୍ 13 ହରଣ 3, 3 ଚଉ 12, 1 ଗିଲା ଦଶମିକ ଦେଲେ 0, 13 ତିରି, 3 ତିରି 9, ବିଯୋଗ କଲେ ଫେର୍ 1, ଫେର୍ 3। ତ 3, 3, 3, 3 ବଢ଼ି ଗଲା, କାଁ କରସୁଁ, ଗୁଟେ ସଂଖ୍ୟା ବଢ଼େଇ ଦେଇ ପାରସୁଁ। ବଢ଼େଇ ଦେଲେ ଏଟା ହେତ୍କିରେ ରହିଯିବ, 3 4 ଲେଖିଦେଲେ ରହିଯିବ। ତ ଇନୁ 4.34 ଲେଖିଦେବି, ଅତଏବ ଯୋଗ କଲେ 34.34। ତ 34.34 ଯେନ୍ ବାହାରଲା, ଏଟା ହେବା ଆମର ଆନ୍ସର। ତ ଏନ୍ତା ହିସାବେ ଇ ନମ୍ବର ସମାଧାନ ହେବା। କେନ୍ଟା? ଅନୁଶୀଳନୀର ନମ୍ବର 3ର III। ଏଟା ଗୁଟେ ଇମ୍ପୋର୍ଟାଣ୍ଟ ନମ୍ବର ଏ, ସଂରକ୍ଷିତ, ପରୀକ୍ଷାରେ ପ୍ରାୟତଃ ପଡ଼୍ସି। ହେବା। ଇତାର ପରେ ନେକ୍ସଟ ଆଉ ଗୁଟେ କେନ୍ ଇମ୍ପୋର୍ଟାଣ୍ଟ ନମ୍ବର ଅଛି, ସେ ନମ୍ବର ଟିକେ ଦେଖୁନ୍। ଆଉ ଗୁଟେ ନମ୍ବର ଅଛି ନମ୍ବର 5, ଯେନ୍ଟା କି କହିଛି ଏখানে, ନିମ୍ନ ସାରଣୀ ଅନ୍ତର୍ଭୁକ୍ତ ତଥ୍ୟାବଳୀର ମଧ୍ୟମା ସମ୍ଭାଗ ସ୍ଥିର କର। କାଣା ବାହାର କର୍ମା? ମଧ୍ୟମା ସମ୍ଭାଗ ବାହାର କର୍ମା। ସେ ତାର ମାନେ ମଧ୍ୟମା ବାହାର କରବାର ଲାଗି ନାଇଁ କହି, ସେ ମଧ୍ୟମ ସମ୍ଭାଗ କେନ୍ଟା ତାକେ ଚିହ୍ନବାର ଲାଗି କହିଛି ଖାଲି। ତ ଏଠାନେ ଦେଖ, ଇନୁ ସମ୍ଭାଗ ନାଇଁନ, ଇନୁ ବି ସେଇ ସମାନ ରାଶିକୃତ ବାରମ୍ବାରତା ହିସାବେ ଦେଇଛେ। କେନ୍ତେ କି ରାଶିକୃତ ବାରମ୍ବାରତା ହିସାବେ ଦେଇଛେ ଜାନି ମୁଇଁ। ତାମାନେ ଏନ୍ତା ଗୁଟେ ଗଛ ମାନେ ଅଛନ୍, ଯେନ୍ ମାନେ ତାମାନେ 50 ସେଣ୍ଟିମିଟରରୁ ଅଧିକାର ଡେଙ୍ଗା ଡେଙ୍ଗା ଗଛ ନାଇନ। ଚାରା ଗଛ ମାନେ, ଚାରା ଗଛ ବେଲେ 50 ସେଣ୍ଟିମିଟରରୁ ଏକ ଏକ ଗଛ ନୁ ଆର୍ ବଡ଼ ଗଛ ନାଇନ କିଏ, ହେଥିର୍ ଲାଗି 50 ଅଧିକା ସେ ନାଇଁ ଦେଇ, 40ରୁ ଅଧିକା ବେଲେ 40ରୁ 50 ମଧ୍ୟରେ। ତ ଇନୁ ସମଭାଗ ବାହାର କରାକେ, ଦ୍ରୁତନ ସମଭାଗ। ଜାନି ପାରୁଥିବ 40ରୁ ଅଧିକା ବେଲେ ଏଟା 40ରୁ 50 ହେ। କାଏଁ ହେଲେ ବେଲେ ଯଦି 50ରୁ ଅଧିକା ଦେଇତା, ତେବେ ଆଧାରେ ବଢ଼ି ଯାଇଥିତା। ଯେ 50ରୁ ଅଧିକା ବେଲେ 50ରୁ 60 ମଧ୍ୟରେ ଗଛ ମାନେ ଅଛନ୍ ବୋଲି ଜାନିଥିତା ଆମେ। ତାର ମାନେ 10-10 ସେଣ୍ଟିମିଟରକେ ଭାଗ ଭାଗ କରିକି ସେ ଦେଇଛେ। ତ 40ରୁ 50 ଭିତରେ ଗଛ ମାନେ ଅଛନ୍, ଜାନଲା। 30ରୁ 40 ମଧ୍ୟରେ ଇନୁ ବାହାର କରି ପାରମି ମୁଇଁ। ଇନୁ ସମାନ ହିସାବେ 20ରୁ 30 ମଧ୍ୟରେ ବାହାର କରି ପାରମି, ଆଇନୁ 10ରୁ 20 ମଧ୍ୟରେ, ଆଇନୁ 0ରୁ 10 ମଧ୍ୟରେ। ଏନ୍ତା ହିସାବେ ମୁଇଁ ସମଭାଗ ବାହାର କରି ଦେଇ ପାରଲି। ଇହାଦେ ପ୍ରତ୍ୟେକଟି ବାରମ୍ବାରତା ବାହାର କରୁଛେଁ। ଦେଖ, 40ରୁ ଅଧିକା ପାଞ୍ଚଟା ଅଛନ୍, 40ରୁ ଅଧିକା ଯଦି ପାଞ୍ଚଟା ଅଛନ୍ ବେଲେ 40ରୁ 50 ମଧ୍ୟରେ ପାଞ୍ଚଟା ଅଛନ୍ ବୋଲି ଜାନଲା। କାଏଁ ବେଲେ 50ନୁ ଅଧିକା ତ ନାଇନ, କହିଲି ମୁଇଁ, ଯଦି ଥିତା ବେଲେ ଦେଇଥିତା 50 ଅଧିକା ବୋଲିକିରି, ନାଇଁ ଦେଇ ଯେହେତୁ ବେଲେ 50 ଅଧିକା ବୋଲି ଆମେ ଭାବି ବି ନାଇଁ ପାରୁ। ତ ଏଥିର୍ ଲାଗି 40ରୁ ଅଧିକା ବେଲେ ପାଞ୍ଚଟା ଅଛନ୍ ବେଲେ 5 ଲେଖିଦେଲି। ଠିକ୍ ସମାନ ହିସାବେ 30ରୁ ଅଧିକା 20, 30 ସେଣ୍ଟିମିଟରରୁ ଅଧିକା ବେଲେ ଯେନ୍ ମାନେ 30 ସେଣ୍ଟିମିଟରରୁ 31, 32, 33, 34, 35, 36, 37, 38, 39, 40, 41, 42, 43, 44, 45, ଇଭେନ୍ 50 ତକ୍। ତାମାନେ 30ରୁ ଅଧିକା ବେଲେ 30ରୁ ମ୍ୟାକ୍ସିମମ୍ 50 ତକ୍ ଅଛେ ଏଠାନେ, ତ 30ରୁ 50 ତକ୍ କେତେଟା ଗଛ ଅଛନ୍? 20ଟା ଗଛ ଅଛନ୍। ଯଦି 40ରୁ 50 କେ ସେନୁ ବିଯୁଗ କରିଦେଲା ବେଲେ 30ରୁ 40 ବାହାରିବା ସେ ଜାଗାରୁ, ତ ସେ ଭିତରେ ରହିବେ 15ଟା ଗଛ, 20ରୁ 5 ବିଯୁଗ ହେବା ବେଲେ ତାମାନେ ଟୋଟାଲ 50ଟା ଗଛ ଅଛନ୍, 30ରୁ ଡେଙ୍ଗା ଡେଙ୍ଗାଟା। ସେ ଭିତରୁ ଯଦି ଏଟାକେ ଅଲଗେଇ ଦେଲି ମୁଇଁ ବେଲେ, ଆର୍ ଇନୁ 15ଟା ଗଛ ରହିଯିବେ, 15। ଠିକ୍ ସମାନ ହିସାବେ 20ରୁ ଅଧିକା ବେଲେ 40ଟା ଗଛ ଅଛି, 20 ସେଣ୍ଟିମିଟରରୁ ଅଧିକା ଡେଙ୍ଗାର ଗଛ ବା ଚାରା ଗଛ ମାନେ ସେଣ୍ଟିମିଟର ହିସାବେ ତୁଳନା ହଉଛି, ବେଲେ ଜାଣୁଥିବ, ଜହ ସେ ଜହ 50 ସେଣ୍ଟିମିଟର ବେଲେ ଏକ ଏକ ଗଛ, 40 ସେଣ୍ଟିମିଟର, 30 ସେଣ୍ଟିମିଟର, 20 ସେଣ୍ଟିମିଟର, 10 ସେଣ୍ଟିମିଟର, ଏକ ଏକ ଗଛ ମାନେ ତାମାନେ ଅଛନ୍। ତ ଇନୁ ଯେନ୍ ଅଛି 40ରୁ, ତାମାନେ 20ରୁ ଅଧିକା, 20ରୁ ଅଧିକା ବେଲେ ଯେନ୍ମାନେ 30ରୁ ଅଧିକା ବେଲେ ସେମାନେ ବି 20ରୁ ଅଧିକା ହନ୍, ଯେନ୍ମାନେ 40ରୁ ଅଧିକା ହଉଛନ୍ ସେମାନେ ବି ତାମାନେ କାଁ 20ରୁ ଅଧିକା ହନ୍। ତ 30ରୁ ଅଧିକା 20ଟା ଗଛ ଯେନ୍ ଆମେ କହିସାରିଲାନ ପହଲା, ଦେଖିଛୁ, ଯେନ୍ ଦେଖା ହେଇଛି। ଆର୍ 40ରୁ ଅଧିକା, 20ରୁ ଅଧିକା 40ଟା ଗଛ ହେ। ତ 20ରୁ 30 ମଧ୍ୟରେ ଯଦି ଗଛ ବାହାର କରବାର ଅଛି, ଇନୁ ଇଟାକେ ବିଯୁଗ କରବି। ବେଲେ ଯେନ୍ 20 ରହବା, ଇ 20ଟା ଗଛ କାଁ 20ରୁ ଅଧିକା ହନ୍, ଲେକିନ୍ 30ରୁ ସାନ ହନ୍। ଇଥିର୍ ଲାଗି 30 ଅଧିକା ଆର୍ 40 ଅଧିକା ଗଛ ମାନକୁ ବିଯୋଗ କରିଦେଲି ସେ ଜାଗାନୁ। ଠିକ୍, 10ରୁ ଅଧିକା 50ଟା ଗଛ ଅଛନ୍ ଆର୍ 20ରୁ ଅଧିକା 40ଟା ଗଛ ଅଛନ୍। ଇ ଦୁଇଟାକେ ବିଯୋଗ କଲେ 10 ବାହାରିବା। ତାମାନେ ମୁଇଁ ଜାନଲି ଯେ 10ରୁ 20 ମଧ୍ୟରେ 10ଟା ଗଛ ଅଛନ୍। ଠିକ୍ ସମାନ ହିସାବେ 0ନୁ ଅଧିକା ବେଲେ ଟୋଟାଲ ଗଛ ସଂଖ୍ୟା କେତେ? 55। ସେ ଭିତରେ 10 ସେଣ୍ଟିମିଟରନୁ ଅଧିକା 50ଟା ଗଛ ଅଛନ୍। ବେଲେ 0ରୁ 10 ମଧ୍ୟରେ ମାତ୍ର ପାଞ୍ଚଟା ଗଛ ରହିବେ। ହେଲା, ତ ଇନୁ ସମେସନ ଅଫ F ବାହାର କରି ଦଉଛେ, 5, 5, 5, ହାତେ 1, 1, 2, 3, 1, 4, 4, 1, 5, 55। ଟୋଟାଲ ଗଛ ସଂଖ୍ୟା 55 ହେଲା କି, ଯେଟା କି ମୋଟ ରାଶିକୃତ ବାରମ୍ବାରତା ସାଙ୍ଗେ ସମାନ ହେଲା। ତ ଇ ଜାଗାନୁ ଆମେ ପାଇଲା ବାରମ୍ବାରତା ପାଇଲା, ଗଛ ସଂଖ୍ୟା ପାଇଲା, ଗଛ ସଂଖ୍ୟା ବେଲେ ରାଶିକୃତ ବାରମ୍ବାରତା ଦେଇଛି, ଲେକିନ୍ ରାଶିକୃତ ବାରମ୍ବାରତା କି ସେ ଟିକେ ଲେହେଟେଇ କରି ଦେଇଛି, ତଲ ଆଡୁ ଦେଇଛି ରାଶିକୃତ ବାରମ୍ବାରତା। ମୁଇଁ ଇନୁ ଉପର ଆଡୁ ବାହାର କରି ଦଉଛେ CF, ବା ରାଶିକୃତ ବାରମ୍ବାରତା ବାହାର କରି ଦଉଛେ, ଲେକିନ୍ ଉପର ଆଡୁ। 0ରୁ 10 ମଧ୍ୟରେ ପାଞ୍ଚଟା ଗଛ ରହିଲେ, 0ରୁ 20 ମଧ୍ୟରେ 15 ହେଲେ, 0ରୁ 30 ମଧ୍ୟରେ 35, 0ରୁ 40 ମଧ୍ୟରେ 50, ଆର୍ 0ରୁ 50 ମଧ୍ୟରେ 55। ସେ କହିଛେ ମଧ୍ୟମା ସମଭାଗ ବାହାର କରବାର ଲାଗି। ତ ଇ ଜାଗାନୁ n ର ମୂଲ୍ୟ କେତେ? n ର ମୂଲ୍ୟ 55 ବୋଲିକିରି କହୁଛୁ ଆମେ ଏଠାନେ, ଏଟାକେ n ବୋଲି କହେସୁଁ। ତ n 55 ହେ। ତେବେ ମୁଇଁ ଲେଖମି m is equal to n divided by 2, 55 ହରଣ 2। ଦେଖ, 50 କେ ଦୁଇ ଭାଗ କଲେ ତ 25 ହେସି, ଲେକିନ୍ 5 କେ ଦୁଇ ଭାଗ କଲା ବେଲେ ଅଢ଼େଇ ଅଢ଼େଇ ମିଲବା, ବେଲେ 27.5 ଇତାର ଆନ୍ସର ହଉଛି, 27.5। ତ ଇତାର ଆନ୍ସର ମିଲବା। ଇହାଦେ 27.5 କେନ୍ ଭିତରେ ରହବା? ଦେଖ, 27.5 ଯଦି ଭ୍ୟାଲୁ ଦେଖଲା ଆମେ ବେଲେ ଇ ଭିତରେ ରହୁଛି। ତେବେ ଯଦି ଇ ଭିତରେ ଆଉଛେ ବେଲେ ସେ କହିଛେ ମଧ୍ୟମା ସମଭାଗ କେତେ? ଅତଏବ ମୁଇଁ ଲେଖି ଦେଇ ପାରମି ମଧ୍ୟମା ସମଭାଗ ସମାନ କେତେ ହେବା? 20ରୁ 30। ଇଟା ହେବା ମଧ୍ୟମା ସମଭାଗ, 20ରୁ 30 ହେବା, ଯେନ୍ଟା ଦେଖୁଛୁ ଆମେ। ତ ମଧ୍ୟମା ସମଭାଗର ନିମ୍ନ ସୀମା ବେଲେ ଫିର୍ ନିମ୍ନ ସୀମା 20 ଏ, ମଧ୍ୟମା ସମଭାଗର ବାରମ୍ବାରତା ବେଲେ 20 ଏ, ମଧ୍ୟମା ସମଭାଗର ପୂର୍ବବର୍ତ୍ତୀ ରାଶିକୁ ତ ବାରମ୍ବାରତା ବେଲେ 15 ଏ, ସମଭାଗ ବିସ୍ତାର 10 ଏ। ଏଟାକେ ନେଇକି ଯଦି ମଧ୍ୟମା ବାହାର କରବାର ଲାଗି କହେବା ବେଲେ ମଧ୍ୟମା ବି ବାହାର କରି ପାରମା। ଲେକିନ୍ ଇ ଜାଗାନୁ କ୍ୱେଶ୍ଚନ କହିଛେ ମଧ୍ୟମା ସମଭାଗ କେତେ ବୋଲିଛେ। ତ ମଧ୍ୟମା ସମଭାଗ କେତେ ଖାଲି ଇଟା ବାହାର କରବାର ଥିଲା ବୋଲିକିରି ଇ ଜାଗାନୁ ସେ ଆନ୍ସର ବାହାର କରିଲି। ଇଟା ମିଲଲା ଆମର ଆନ୍ସର। ମଧ୍ୟମା ସମଭାଗ କେତେ ହେବା? 20ରୁ 30 ମଧ୍ୟରେ ହେବା। ତ ଏନ୍ତା କରି ବାହାର କରି ଜାନମା ଆମେ, ହେଲା। ଇତାର ପରେ ନେକ୍ସଟ ଆଉ ଗୁଟେ ନମ୍ବର ଦେଖୁ, ଯେ ସେ ନମ୍ବର କେନ୍ତା କି ଡିସ୍କସନ୍ ହଉଛି। ନମ୍ବର 5 ଡିସ୍କସନ୍ କରି ସାରଲା, ତାପରେ ନମ୍ବର 8 ନିକେ ଆସମା। ଲେକିନ୍ କହି ଦଉଛେ, ନମ୍ବର 5ଟା ଗୁଟେ ଇମ୍ପୋର୍ଟାଣ୍ଟ ନମ୍ବର ହେ, ପରୀକ୍ଷାରେ ପଡ଼ସି ଆର୍ ମଧ୍ୟମା ନିର୍ଣ୍ଣୟ କର ବୋଲିକି ଦେସି। ତ ମୁଇଁ ତ ମଧ୍ୟମା ସମଭାଗ କେତେ ବାହାର କରିଦେଲି, ତ ବାକି ଜିନିଷ ମାନେ ସେନୁ ବାଛବ, ଆର୍ ସେ ଜାଗାନୁ ମଧ୍ୟମା ନିଜେ ବାହାର କରବାର ଲାଗି ଚେଷ୍ଟା କରବ। ଆର୍ ଯଦି ନାଇଁ ହେଲା ବେଲେ ତୁମେ କ୍ୱେଶ୍ଚନ ପଚରି ପାର, ଡାଉଟ୍ ପଚରି ପାର, ମୁଇଁ ତୁମର ସେ ଡାଉଟ୍ ବି କ୍ଲିୟର କରିଦେବି। ତ ଦେଖ, ଇନୁ ନମ୍ବର 8 କହିଛେ, ନିମ୍ନ ସାରଣୀ ଅନ୍ତର୍ଭୁକ୍ତ ତଥ୍ୟାବଳୀର ମଧ୍ୟମା ସ୍ଥିର କର। ଇନୁ ସାଧା ସିମ୍ପଲ ନମ୍ବରଟେ ଦେଇଛେ, ତାର ମଧ୍ୟମା ବାହାର କରବାର ଲାଗି କହିଛେ। ତ ଜାନିଛ ଆମେ ମଧ୍ୟମା କେନ୍ତା ବାହାର କରସୁଁ ଯେ, ସାଧା ସିମ୍ପଲ ନମ୍ବର ବି ପ୍ରାୟତଃ ପରୀକ୍ଷାରେ ପଡ଼ସି। ତ ଦେଖ, ଏଥିର୍ ଲାଗି ଗୁଟେ ବତଉଛେ ମୁଇଁ। ଇନୁ F ଦେଇଛେ ବେଲେ ଇନୁ ପହଲା ତ ସମେସନ ଅଫ F କିମ୍ବା N ବୋଲିକି ତାହାକେ କହେସନ୍, N ବାହାର କରାମି। 5, 2 7, 7 2 9, 9 ଆରୁ 8 17, 17 ଆରୁ 6 23, 3, ହାତେ ରହେଲା 2, 1, 2 3, 3 1 4, 1 5, 5 2 7। Summation of F is equal to 73 ବାହାରଲା। ତାପରେ ଜାନିଛୁ CF ବାହାର କରସୁଁ ବା ରାଶିକୃତ ବାରମ୍ବାରତା ତାହାକେ କହେସୁଁ, ତ CF ବାହାର କରାମି। ପ୍ରତ୍ୟେକ କ୍ଷେତ୍ରରେ CF କେତେ ହେବା ଦେଖମା। CF 5 ହେବା, 12 5 17, 17 ଆରୁ 22, ତାମାନେ ତିନିଟା ମିଶବା, ଇଟା ରାଶିକୃତ ବାରମ୍ବାରତା ବାହାର କରବା ଲାଗି 39, 18 ମିଶବା ତାର ସାଙ୍ଗେ 7, ହାତେ 57, 10 ମିଶଲେ 67, ଆର୍ ଯଦି ଇନୁ ମିଶଲା 6, 73। ତ ତାମାନେ CF ବାହାରଲା, ଯେତ୍କି ଯେତ୍କି ବାହାରିବାର କଥା CF ବାହାରି ସାରଲା। ତ ଅତଏବ ଆମକୁ ଇହାଦେ M କେତେ କାଣା ସବୁ ଚିହ୍ନବାର ପଡ଼ବା, ସୂତ୍ର ପକାବାର ପଡ଼ବା। ତ ଇହାଦେ ମୁଇଁ ଲେଖୁଛେଁ, M is equal to N by 2, N ର ମୂଲ୍ୟ 73 ହରଣ 2। ଦେଖ, 70 କେ ଦୁଇ ଭାଗ କଲେ 35 ହେସି, ଲେକିନ୍ 3 କେ ଦୁଇ ଭାଗ କଲେ 1.5 ହେସି। ତ 70 ବେଲେ 35 ଆର୍ 1.5, 35 ଆର୍ 1.5 ମିଶଲେ 36.5। ଇଟା ପାଇଲି ମୁଇଁ M ର ମୂଲ୍ୟ। M କେନ୍ ଜାଗାନୁ ଅଛି? 36.5 ବେଲେ ତାନୁ ବଡ଼ ରାଶିକୃତ ବାରମ୍ବାରତା 39 ଏ। ତ ଇ ଜାଗାନୁ ବାହାରିବା ସେ M ହେବା। ତ ଇନୁ ନେଲି ବେଲେ ଅତଏବ L is equal to ବା ସମଭାଗର ନିମ୍ନ ସୀମା is equal to 20, F ବାହାର କରାମି। ସେହି ସମଭାଗର ବା ମଧ୍ୟମ ସମଭାଗର ରାଶିକୃତ ବାରମ୍ବାରତା ସମାନ 22, C ସମାନ ମଧ୍ୟମ ସମଭାଗର ପୂର୍ବବର୍ତ୍ତୀ ରାଶିକୃତ ବାରମ୍ବାରତା 17, ଆରୁ I ସମାନ ସମଭାଗ ବିସ୍ତାର ପ୍ରତ୍ୟେକ କ୍ଷେତ୍ରରେ 10 ଏ। ତ ହେଲା, ପ୍ରତ୍ୟେକ ଜାଗାରେ ତାର ମୂଲ୍ୟ ମାନେ ବସାଲି, ଇହାଦେ ସୂତ୍ର ପକାମି। MD is equal to L plus M minus C divided by F into I. L ର ମୂଲ୍ୟ କେତେ? 20, 20 ବସଉଛେ। M ର ମୂଲ୍ୟ 36.5 ଏ, ତ 36.5 ବସାଲି। C ର ମୂଲ୍ୟ କେତେ? C ର ମୂଲ୍ୟ 17 ଏ, ତ 17 ବସାଲି, divided by F, F is equal to 22 and I is equal to 10. ପ୍ରତ୍ୟେକ କ୍ଷେତ୍ରରେ ମୂଲ୍ୟ ବସେଇ ସାରିଲି। ଦେଖ, L ଜାଗାରେ L ର ମୂଲ୍ୟ 20 ବସଲା, M ଜାଗାରେ 36.5 ବସଲା, C ଜାଗାରେ 17 ବସଲା, F ଜାଗାରେ 22 ବସଲା ଆର୍ I ଜାଗାରେ 10 ବସଲା। ହେଲା, ସୂତ୍ର ପକେଇ ସାରିଲା ପରେ ଏଟାକେ ଲଘିଷ୍ଠ କରିବି ବା ସମାଧାନ କରିବି। 2 ପଞ୍ଚା 10, 11, ଏଟା ବିଯୋଗ ହେବା। ତ ଜାଣିଛୁ ଆମେ 36.5ରୁ 17.0 ବିଯୋଗ ହେବା। ତ 5 ରହେଲା, ଇନୁ ଇନକେ ଆସଲା, 16ରୁ 7 ଗଲେ 9, ଇନୁ 2ନୁ 1 ଗଲେ 1। 19.5 ଗୁଣନ 5 ହରଣ 11 ହେବା। ତ ଏତ୍କି ଲେଖ୍ମି। ଦେଖ, ଇହାଦେ ପହେଲା ଗୁଣନ 5 କରୁଛେ, 19.5 ଗୁଣନ 5, 5 ପଞ୍ଚା 25, 5 ହାତେ 2, 5 ନୁଆ 45, 45 2 47, ହାତେ ରହେଲା 4, 5କେ 5, 5 4 9। ଗୁଟେ ସଂଖ୍ୟା ପରେ ଦଶମିକ ଅଛେ, ଗୁଟେ ସଂଖ୍ୟା ପରେ ଦଶମିକ ଦେମି। ତ ବାହାରଲା 20 ଯୋଗ 97.5 ଡିଭାଇଡେଡ୍ ବାଇ 11। ହେଲା। ତ ଏତ୍କି ପାଇ ସାରିଲା ପରେ ଇହାଦେ ଇ ଦୁଇଟାକେ ହରଣ କରିକି ଦଶମିକ ବାହାର କରିଦଉଛେ। 97.5 ଡିଭାଇଡେଡ୍ ବାଇ, 0.5କେ ଅଲଗେ ବି ପାରମି ମୁଇଁ, 20 ଯୋଗ 975, ଉପରେ 10 ଗୁଣନ କଲି, ତଲେ 10 ଗୁଣନ କରିଦଉଛେ, ତଲେ 10 ଗୁଣନ କଲେ 110 ହେଇଯିବା, ହେବା। ତ 110 ହରଣ କଲେ ବି ସେ ସମାନ ଆନ୍ସର ମିଲବା। ତ ଇନୁ 110, 11 ଖନ୍ଦା ପଡ଼ିକାରେ ଜାନିଛ 88 ଯାଏସି, 11 ଅଷ୍ଟା 880, ବିଯୁଗ ହେଲେ 5 ଅଗିଲା, ଇନୁ ଇନକେ ଆସଲା, 17 ଭାଗ କଲେ 9 ଅଗିଲା, 95, 95ରୁ 110 ନାଇଁ ଯାଏ, ଦଶମିକ ଦେଲେ 0 ଆସଲା, ବେଲେ ଇହାଦେ ଫେର୍ 88 ଯିବା, ଅଷ୍ଟା 88, 0, 15ରୁ 5, 15ରୁ 8 ଗଲେ କେତେ? 15ରୁ 8 ଗଲେ 7 ବାହାରିବା, ଇନୁ ଇଟା ବିଯୁଗ ହେବା, 70 ହେଇଗଲା। ଫେର୍ ଇହାଦେ ଶୂନଟେ ବଢ଼େଇ ଦେଇ ପାରମି, ଦଶମିକ ଯେହେତୁ ଲାଗିଛେ, 6, ଯଦି 6 ନେଲି ବେଲେ 66, 660 ଯିବା, ବିଯୋଗ କଲେ 0, 10ରୁ 6 ଗଲେ 4, ଇନୁ ନାଇନ, 6 ଅଛି, 6ରୁ 6 ଗଲେ 0। ତ ଏନ୍ତା ହିସାବେ ବାହାରୁଥିବା, ଲେକିନ୍ ଆମେ କାଁ କରସୁଁ, ଯେତେବେଲେ ଲେଖସୁଁ, ବେଲେ 1 ବଢ଼େଇ ଦେଇକି ଲେଖସୁଁ। କାଏଁ ବେଲେ ଅସୀମ ହିସାବେ ବାହାରୁଛେ କି ନି? 20 ଯୋଗ 8.87। ତ 87 ଯଦି ଲେଖମା, ଗୁଟେ ବଢ଼େଇ ଦେଇକି ବେଲେ ଏଟା ଏତ୍କିରେ ଷ୍ଟପ୍ ହେଇଯିବା ବା ରହିଯିବା। ତ ତାପରେ କାଁ କର୍ମା, ଇହାଦେ ଯୋଗ କର୍ମା, ଏଟାକେ ମିଶେଇ ଦେମା। ମିଶେଇ ଦେଲେ ଇନୁ ଲେଖି ପାରମି ମୁଇଁ 28.87, ଇଟା ହେବା ଇଟା ମଧ୍ୟମା ବା ଇଟାର ଆନ୍ସର। ତ ଏନ୍ତା ହିସାବେ ଆମେ ମଧ୍ୟମା ବାହାର କରି ପାରମା। ଆଉ ଗୁଟେ କଥା ଜାନିଥାଅ ଯେ ମଧ୍ୟମା ବାହାର କରବା ନମ୍ବରଟେ ପରୀକ୍ଷାରେ ପ୍ରାୟତଃ ପଡ଼୍ସି, ବେଲେ ଏନ୍ତା ନମ୍ବରଟେ ପଡ଼ବାରଟା ସୁନିଶ୍ଚିତ ହେ, ଯେନ୍ତା କଲେ ବି। ତ ଏଥିର୍ ଲାଗି ମଧ୍ୟମାକେ ଭଲସେ ପ୍ରାକ୍ଟିସ କରିଥ। ଯଦି ମଧ୍ୟମାନ ପ୍ରାକ୍ଟିସ ନାଇଁ ହେବାର୍ ବେଲେ ବି ମଧ୍ୟମା ପ୍ରାକ୍ଟିସ କର, କାଏଁ ବେଲେ ମଧ୍ୟମାନର ଅଲ୍ଟରନେଟ୍ରେ ମଧ୍ୟମା ପଡ଼ବା। ଆଇଦର ସେଟା କରବ, ନାଇଲେ ଇଟା କରବ, ତାର ଅର୍ଥ ଯେନ୍ ଦେଇଥିବ। ତ ଦେଖ, ଏନ୍ତା ହିସାବେ ଆଜିର କ୍ଲାସ୍ ଦେଖଲା, ଅନୁଶୀଳନୀର କେତେ ନମ୍ବର ଆଲୋଚନା କଲା। ଆଗକେ ଯଦି ନମ୍ବର ମାନେ ନିଏ କଷି ଦେଖବ, ଯେନ୍ ନମ୍ବର ନାଇଁ ହେଲା ବେଲେ ମତେ ତମେ ଡାଉଟ୍ ହିସାବେ ପଚରି ପାର। ମୁଇଁ ତମର ସେ ନମ୍ବର ମାନେ ହେବା ଯେତେ ଦୂର ତାମାନେ ହେବା ସମାଧାନ କରିଦେମି ଆଉ ତମକୁ ବୁଝେଇଦେମି। ଇତାର ଆର କ୍ଲାସ୍ରେ ତାପରେ ଫିର୍ ଆଗକେ କାଣା ଅଛି ପଢ଼ମା, ଲେକିନ୍ ଆଜିର କ୍ଲାସ୍କେ ଏତ୍କି ରଖୁଛେ।